ଗୁଡ୍ ମର୍ଣ୍ଣିଂ ସବକେ। ଆଉ ଦେଖୁନ୍, ଆମର୍ ସକାଲର୍ ନାସ୍ତା କାଣା ବନିଛେ। ଦେଖୁନ୍, ଇଟା ଆମର୍ ବାଲକନିରୁ ପଛାଡ଼ର୍ ଭିଉ। ସକାଲର୍ ସକାଲର୍ କେନ୍ତା ମସ୍ତ ଗ୍ରୀନ୍ ଗ୍ରୀନ୍ ଲାଗୁଛେ। ବର୍ଷା ବି ହଉଥିଲା ଆଉ ଭଲ୍ ଲାଗୁଛେ, ଥଣ୍ଡା ଥଣ୍ଡା ଲାଗୁଛେ। ଆଉ ଉପରୁ ସକାଲୁ ସକାଲୁ ଘିଆ ଦେଖଲେ ଭଲ୍ ଲାଗ୍ସି। ଦେଖୁନ୍, ନାସ୍ତା ବନାବାର୍ ଷ୍ଟାର୍ଟ କନି। ସିଆଡ଼େ ଦାଏଲ୍ ବସେଇଛେଁ ଗୁଟେ ଆଡ଼େ। ପହଲା ଫଲିକେ ଭାଜି ନଉଛେଁ। ଆଜି ନାସ୍ତାରେ ପୁହା ବନବା। ଫଲିକେ ଭାଜି ସାରଲା ପରେ ସେଥିରେ ବାକି ସବୁ ସାମାନ ଡାଲମା ଆଗକେ, ବଟ୍ ଏବେ ଭାଇ ଗୁରସ୍ ଆଣିକି ଆସଲା, ଗୁରସ୍କେ ଗରମ କରି ନଉଛେଁ। ଆଉ ଯେନ୍ ପୁହା ଭିଗେଇକି ରଖିଥିନି, ସେଟାକେ ପାନି ନିଛାରି ନିଛାରି ରଖି ନଉଛେଁ। ଆଉ ପୁହା ବନାବାର୍ ଲାଗି ହେଲେ ପିଆଜ ଦରକାର। ଯଦି ଆପଣମାନେ ଲେସୁନ୍ ପିଆଜ ଖାଏସନ୍ ବେଲେ ପିଆଜରେ ବନେଇ ପାରବେ, ଆଉ ନାଇଲେ ବିନା ପିଆଜରେ ବି ବନେଇକି ଖାଇ ହେସି। ମୁଇଁ ପିଆଜ ନେଇଛେଁ, ଫଲି ଦାନା ନେଇଛେଁ, କଞ୍ଚା ମିର୍ଚା ଆଉ ଫ୍ରୋଜନ୍‌ର ମଟର୍ ନେଇଛେଁ, ଯେନ୍ଟା କି ମାନେ ପ୍ୟାକେଟ୍‌ରେ ଥିସି ମଟର୍ ଆଉ ସେଟା ଫ୍ରିଜର୍‌ରେ ରଖିଥିସନ୍। ଆଉ ଯେବେ ବନାବାର୍ ଥିଲେ ବନେଇ ପାରବେ। ତ ସେଇ ମଟର୍ ମୁଇଁ ନେଇଛେଁ। ଆଉ ଦେଖୁନ୍, ଏବେ ତେଲ୍ ଦେଇଦେଲି। ତେଲ୍ ଗରମ ହେଲା ପରେ ଏବେ ଜିରା ଦଉଛେଁ। ମୁଇଁ ଜିରାରେ ଏକା ବନାସି ପୁହା। ଜିରା ଦଉଛେଁ। ଜିରା ଗରମ ହେଲା ପରେ ପିଆଜ ଦେମି, ଯେନ୍ ପିଆଜ କାଟିକି ରଖିଛେଁ। ପିଆଜ ଟିକେ ଭଲସେ ଅଧା ଟିକେ ପକଲା ପାଖି ମାନେ ହେଇଯିବା, ପିଆଜ ଭଜେଇଯିବା, ତାପରେ ଯାଇକି ମୁଇଁ ମିର୍ଚା ଡାଲସି। ଆଗରୁ ଯଦି ମିର୍ଚା ଡାଲିଦେଲେ ମିର୍ଚା ଜଲି ଯାଏସି, ତ ସେଥିର ଲାଗି ମୁଇଁ ପିଆଜ ଅଧା ଭୁଜାଲା ପରେ ତାପରେ ମିର୍ଚା ଡାଲସି। ଏବେ ମିର୍ଚା ଡାଲଲି। ଦେଖୁନ୍, ଆପଣମାନଙ୍କର ପାଖେ ଯଦି କରି ପତ୍ତା ଅଛି ବେଲେ ବି ଆପଣମାନେ କରି ପତ୍ତା ବି ଡାଲି ପାରବେ, ଭଲ୍ ଲାଗ୍ସି। ଧନିଆ ପତ୍ତା ଥିବା ବେଲେ ଲାଷ୍ଟରେ ପୁହା ହେଇ ସାରଲା ପରେ ସର୍ଭ କରବେ ଧନିଆ ପତ୍ତାକେ। ତ ଦେଖୁନ୍, ପିଆଜ ହେଇଗଲା। ହେଥିରେ ମୁଇଁ ଜଷ୍ଟ ପିଆଜ ଲାଗି ଖାଲି ନମକ୍ ଦେଇଛେଁ। ଆଗରୁ ପିଆଜରେ ନମକ୍ ଡାଲି ଦେଲେ ପିଆଜରେ ବହୁତ ସାରା ନମକ୍ ହେଇଯାଏସି, ତ ଟିକେ ନମକ୍ ନମକ୍ ଲାଗ୍ସି, ଆଉ ପୁହାରେ କମ୍ ନମକ୍ ଲାଗ୍ସି। ହେଥିର ଲାଗି ଖାଲି ପିଆଜରେ ନମକ୍ ଦେଇଛେଁ ଆଉ ହଲ୍ଦି ଦେଇଦେନି। ହଲ୍ଦି ଦେଇକି ମିକ୍ସ କଲା ପରେ ଦେଖୁନ୍, ଫ୍ରିଜନ୍ ଯେନ୍ ମଟର୍ ରଖି ଆନିଥିନି ଫ୍ରିଜରୁ, ସେଟାକେ ବାହାର କରିକି ଆଗରୁ ପାଣିରେ ଟିକେ ଭିଜେଇକି ରଖିଥିନି, କାରଣ ଆଇସ୍ ଲେଖେ ଜମି ଯାଇଥିସି। ସେଟା ପାଣିରେ ଡାଲଲେ ଟିକେ ସେଟା ଭଲ୍ ହେସି, ମାନେ ଖିଲା ଖିଲା ହେଇଯାଏସି। ସେଟାକେ ଏବେ ଡାଲିକି ଟିକେ ଫ୍ରାଏ କରୁଛେଁ। ମଟର୍ ପକି ଯିବା ବେଲେ, ମଟର୍ ଭଜେଇ ଯିବା ବେଲେ ତାପରେ ଡାଲମା ପୁହା, ପୁହା ମତଲବ ପୁହା, ପୁହା କହୁଛେଁ ନା, ବେଲେ ଅଜୀବ ଲାଗୁଥିବା ଆପଣମାନଙ୍କୁ। ପୁହା ମତଲବ ଚୁଡ଼ା। ଚୁଡ଼ାକେ ଯେନ୍ ଭିଜେଇକି ରଖିଥିନା, ସେ ପାଏନ୍ ନିଛାରିକି ସେଟାକେ ଡାଲି ନେମା ଆଉ ଭଲସେ ମିକ୍ସ କର୍ମା। ପୁହାକେ ଭଲସେ ମିକ୍ସ କଲା ପରେ ଆପଣଙ୍କର ସ୍ୱାଦ ଅନୁସାରେ ପୁହାରେ ଆଗରୁ ପିଆଜରେ ଟିକେ ବାଗି ନମକ୍ ଦିଆ ହେଇଛେ, ସେଟାକେ ଧ୍ୟାନରେ ରଖିକି ନମକ୍ ଡାଲବେ ପୁହାରେ। ଆଉ ମୁଇଁ ଖଟା ମିଠା ବନାସିଁ, ତ ନମକ୍ ସାଙ୍ଗେ ସାଙ୍ଗେ ସକ୍କର୍ ବି ଡାଲସିଁ। ମୁଇଁ ଇନୁ ସକ୍କର୍ ବି 1 ଚାମଚ ଡାଲମି। ମାନେ ସେଟା ଅପସନାଲ୍ ଏ, ଯେନ୍ତା ମାନେ ଗ୍ରୀନ୍ ମଟର୍ ଅପସନାଲ୍ ଏ, ୟା ତ ପିଆଜ ବି ଅପସନାଲ୍ ଏ, ମାନେ ଛାଡ଼ି ପାରବେ, ସେଟା ସ୍କିପ୍ କରି ପାରବେ, ଡାଲବାର୍ ଜରୁରୀ ନିସେ। ସେନ୍ତା ସକ୍କର୍ ବି ଡାଲବାର୍ କମ୍ପଲସରି ନିସେ। ଆପଣମାନେ ଚାହିଁଲେ ସେଟା ଡାଲି ନି ପାରନ୍, ନମକିନ୍ ଖେଇ ପାରବେ, ବଟ୍ ମୁଇଁ ଖଟା ମିଠା ଖାଏସି ତ ନମକ୍ ବି ଡାଲସି ଆଉ ସକ୍କର୍ 1 ଚାମଚ ଡାଲସି, ଯେନ୍ତାକି ବେଶୀ ମିଠା ବି ନି ହଉ। ଆଉ ସେଟା ମିକ୍ସ କଲା ପରେ ଦେଖୁନ୍, ପୁହା ରେଡ଼ି ହେଇଗଲା। ବନ୍ଦ କରିଦେଲି ଆଉ ଏବେ ଟିଫିନରେ ଭରିକି ଦେଇଦେବି। ଅଫିସ୍ ଯିବେ, ଖାଇକି ଗଲେ ଲେଟ୍ ହେଇଯାଏସି, ତ ସେଥିର ଲାଗି ଟିଫିନରେ ଏକା ଦେଇଦେସି। ଦେଖୁନ୍, ଇଟା ପୁହା ମସାଲା ଆଏସି, ଆପଣମାନଙ୍କର ପାଖେ ମିଲୁଥିବା ବେଲେ କିଣି ପକାବେ। ପୁହା ମସାଲା ବି ଭଲ୍ ଲାଗ୍ସି। ପୁହା ମାନେ ବାହାର କରି ସାରିଲା ପରେ ପ୍ଲେଟ୍‌ରେ ପୁହା ମସାଲା ଡାଲି ଦେବେ ଆଉ ତାର୍ ଉପରେ ଆପଣମାନେ ସିଓଇ ୟା ମିକ୍ସଚର୍ ଇସବୁ ଡାଲିକି, ଧନିଆ ପତର୍ ଡାଲିକି ସର୍ଭ କରିପାରବେ, ଖାଇପାରବେ। ଦେଖୁନ୍, ଗୁଟେ ଟିଫିନରେ ଡାଲଲି, ଆଉ ଗୁଟେ ଟିଫିନରେ ବି ଡାଲବାରଟା ଅଛେ, ହେଟା ସିଓଇ ବି ଡାଲିଦେଲି ଗୁଟେ ଟିଫିନରେ। ପଲେଇ ଗଲେ ଅଫିସ୍, ନାସ୍ତା ବି ବନିଗଲା। ଏବେ ଦେଖୁନ୍, ବାହାରେ କେନ୍ତା ବର୍ଷା ହଉଛେ। ଝଡ଼ି ଧରିଛେ ଇନୁ ବି, ଓଡ଼ିଶାରେ ବି ତ ଝଡ଼ି ଧରିଛେ, ଲଘୁଚାପ ହଉଛେ, ବଟ୍ ଇନୁ ନି ଥେଇ। ଇଟା କାଲି ରାତିରୁ ଏକା ବର୍ଷା ହଉଛେ ଇନୁ, ନାଇଁ ତ ଖରା କରୁଥିଲା। ଆଉ ଦେଖୁନ୍, ଆମର୍ କଛୁଆ ମାନକେ ଦେଖୁନ୍ କେନ୍ତା କରୁଛନ୍ ଖାଇବାର୍ ଲାଗି, ଦେଖିକି ଦେଖୁନ୍ କେନ୍ତା ହଉଛେ ଖାନା ଦେବେ ବୋଲିକି। ଇଆଡ଼େ କପଡ଼ା ଧୋଇବାର୍ ଲାଗି ଡାଲିଥିଲି ୱାସିଂ ମେସିନ୍ରେ, ସେଟା ବନ୍ଦ ହେଲାନ, ଏଣ୍ଡ ଲିଖିଛେ। ତ ଆଉ କାଣା କହେମି ଆପଣମାନଙ୍କୁ? ଆଜିର ନାସ୍ତା କେନ୍ତା ଲାଗଲା? ଭଲ୍ ଲାଗଲା ବେଲେ ବତାବେ, ଜଣାବେ, ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ। Thank you, ସମସ୍ତଙ୍କୁ ଧନ୍ୟବାଦ।